ସପିଂ। କାଏଁଟା ଆନମା? ଗାଡ଼ି ଆନମା? ଓ, ହାଇ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome my back to my YouTube channel. ତ ଆମେ ବାହାରି ଯାଇଛୁଁ ରାଜଗାଙ୍ଗପୁର। ତ ଆଜ୍ ଗୁଟେ ସାମାନଟେ ଆନବାର୍ ଅଛେ, ଆଉ ସେଥିର୍ଲାଗି ବାହାରିଛୁଁ। ଆଉ ବାଲ୍ ଫେର୍ କାଟବାର୍ ଅଛେ ଟିକେ, ଖୁବ୍ ବଢ଼ିଗଲାନ। ଲୋକ୍ ଗୁରା କହି କହୁଛନ୍, ତୋର୍ ଚୁଟି ଖୁବ୍ ବଢ଼ିଗଲାନ, ଟିକେ କାଟି ଖାଅ ବୋଲିକିନା। ତ ଚାଲ, ସିଧା ରାଜଗାଙ୍ଗପୁରରେ ଭେଟ୍ ହେମା। ଆଉ ଗାଡ଼ି ନେଇକିରି ପଲେଇ ଆସିଲେ। ତ ଚଲ, ସାୟଦ୍ ସେଠାନେ ଭେଟ୍ ହେମା ରାଜଗାଙ୍ଗପୁରରେ। ସପିଂ। କାଏଁଟା ଆନମା? ଗାଡ଼ି ଆନମା? ଓ। चला, आज लाएंगे गाड़ी बेटा। ଗାଡ଼ି। ଜଙ୍ଗଲ ଲାଗିଛି। ତ ବାଇକ୍ ଚଲଉଛେଁ, ତ ଗୁଟେ ହାତେ ମୋବାଇଲ୍କେ ଧରିଛେଁ। ତ ଚଲ, ଆଗାଡ଼ି ଯିମା, ଆଉ ସେଟା କାଣା କର୍ମୁ ମୁଁ ଦେଖାବି ବ୍ଲଗ୍ରେ। ତ ହ୍ୟାଲୋ ଗାଇସ୍, ଆମେ ପଲେଇ ଆଇଛୁ ଏଟା ଲିପୁଲେଖ ଛକ୍, ରାଜଗାଙ୍ଗପୁର। ତ କାଏଁ କାମେ ଆସିଛୁ ତମକୁ ଦେଖଉଛେଁ ଟିକେ। ଆଉ ଦେଖି ପାରୁଥିବ ଏଟା କେନ୍ ଦୁକାନ ଏ ଏଟା। ତ ଆମେ ଛଡ଼ ନେଇ ଆଇଛୁ, ଛଡ଼ ଆମର ଲୋଡ଼ିଂ ହଉଛେ, କଣ୍ଟାରେ ଲଦା ହଉଛେ। ତ ଚାଲ, ହେନ୍ତା ମୋର୍ ବ୍ଲଗ୍ ଭିଡ଼ିଓ ଲାଗି ରହି, ତ ଆଗଦି ଫେର୍ ଦେଖଉଛେଁ। ତ ଦେଖ, ସିଆଡ଼େ ଅଛେ ହାରଭେଷ୍ଟର ଗୁଡ଼ା। ରେଟ୍ ଟିକେ କମିଛେ କହୁଛନ୍ ଲୁହାର। ଏଟା ଓଜନ କରାହଉଛେ ଦେଖ। ଏଦି ଫେର୍ ଆଉ ସାମାନ ଗୁରା ଅଛି। କେତେ ହେଲା ଏଟା? 257। ଦରକାର ତ ଏନ୍ତା ମାଝି ଦରକାର, କାମ କଥା କରବାର୍ ଏକ୍ସପର୍ଟ। ଆମେ ପହଞ୍ଚିଛୁ ସେଲୁନ୍ ଦୁକାନକେ, ତ କାଟବାର୍ ଲୋକ୍ ନିନା, ତ ଖାଇକେ ଯାଇଛନ୍, ତ ସେମାନେ ଆସିଲେ ବାଲ୍ ବନାବେ। ତ ଚାଲ, ଭିଡ଼ିଓରେ ଲାଗି ରହିଥ। ତ କେନ୍ତା ବାଲ୍ କାଟବି ଟିକେ, ନୂଆ ବର୍ଷ ଲାଗି ଟିକେ ଅଲଗା ବାଲ୍ ଟିକେ କଟା ଟିକେ। सूरज। खूब बढ़िया। आ रहा, आ रहा। हाँ। कहाँ का डबल है? कहाँ का? क्या कर रहा है? तो फोटो कहाँ है? इसको वो नहीं दिखा रहा। वीडियो में नहीं है तो कहाँ से देखा? ଗାଡ଼ି ଥି ଯିବ ଆଜ୍ଞା। ହ୍ୟାଲୋ ଗାଇସ୍। ଗାଇସ୍, ମୋର୍ ବାଲ୍ କଟା ଚାଲିଛେ, ଦେଖ କେନ୍ତା ଡିଜାଇନ୍ ହେଇଛେ। କେନ୍ତା ବାଲ୍ କଟା ହେଇଛେ ଟିକେ କମେଣ୍ଟ କର, ଆଉ କେନ୍ତା ଦିଶୁଛେ। ଆଉ ଲୋକଟା ବନା ହଉଛେ, ଦେଖ। ତ କମେଣ୍ଟ କରବ କେନ୍ତା ଅଛେ ବାଲ୍ ରେ। ତ ଚલો, ଏନ୍ତା ବ୍ଲଗ୍ ଭିଡ଼ିଓ ତେ ଲାଗି ରହି। ତ ଏଖେନ୍ ଘର୍ ଯିବାର ଅଛେ, ଗଧା ଗୁଡ଼ା କରିବାର ଅଛେ। ରାଜଗାଙ୍ଗପୁର ଯାଇଥିଲୁ ସାମାନ ଆନି, ତ ଦେଖୁଛେଁ ସାମାନ କାଣା ଆନିଛୁଁ। ତ ଚାଲ ଦେଖମା। ଆର୍ ଇଟା ଅଛନ୍ ଗୁଟେ ବିଲବିଲିଆ ଭଞ୍ଜାଟେ, ଏକଲା ଢୁକୁଛନ୍ ଦେଖ ଛୋଟ୍‌କେ। ଏକଲା ପାର୍ ଦେବି ହେଲା ସେମାନେ। ଆଉ ଦେଖ ଏନ୍ତା ଲମ୍ବା ଘିଚତେଲ୍ ଘିଚତେଲ୍ ଅଛନ୍। ଆଉ ଟିକେ ଲଜାସନ୍ ତ ଟିକେ। ଟୁକେଲ୍ ଜନମ୍ ନଉଥିଲେ ଯେ ଟିକେ ପିଲା ଜନମ୍ ହେଇଗଲେ। ହାଦି, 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 ହାଦି। ଦେଖ ହୋ ଖପର। ଦେଖ। ଆଉ ସେନେ ଅଧା, ଆଉ ଅଧା ଏନେ ପଡ଼ିଛେ। ରହ ହୋ, ରହ। ଚିପ୍ସ ଆନଲୁ ଆଉ ଛଡ଼ ନେଇକିରି ଆଇଛୁଁ। ଆଉ ଆଦେ ଘିଚତେଲ୍ ଢୁକଉଛନ୍। ଦେଖ। ହ୍ୟାଲୋ ଗାଇସ୍, ଆମେ ପଲେଇ ଆଇଲୁ ଘରକେ ଏଖେନ୍। ଦେଖ, ଭାଞ୍ଜି କାଣା ଖାଉଛନ୍? କାଣା ଖାଉଛ ମାମା? ଦେଖ, ମୁରହି ଖାଉଛ? ବେଡ଼ିଟା କେଁ ହେଟା ମୁରହି ଏ? କେଭେ କହି ଜାନବ? କେକ୍ କହ। ମାମା। ହାଏ ଗାଇସ୍, ମୁଇଁ ଆସିଗଲି ଘରକେ କହ। ହାଏ ଲୋ, ମୁଇଁ ଖାଉଛେଁ ଚରବଦା, ସକନଲି କହ। ଖାଇଦେ ବେଟା। ତ ଏଖେନ୍ ଚୁଟି କଟା ହେଇଛେ, ଏଖେନ୍ ଟିକେ ଗଧା ବଢ଼ା ଟିକେ ହେବା। ଆଉ ବେଲ୍ ଫେଟ୍ ବୁଡ଼ି ଗଲାନ। ଜାଡ଼ ପଡ଼ବା ପଛେ ଖୁବଟେ। ତ ଠିକ୍ ଅଛେ, ଏତ୍କି ମୋର୍ ବ୍ଲଗ୍ ଭିଡ଼ିଓ ଏଣ୍ଡ କରୁଛେଁ। ତ ଯେ ଫେର୍ ଯଦି ମୋର୍ ଭିଡ଼ିଓକେ ନୂଆ ଦେଖୁଛ ତ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବ। ଆଉ କମେଣ୍ଟ କରବାର୍ କେ ନାଇଁ ଭୁଲବ।